ଆଲୁ ପୁଟଲ୍ କଷା। ସେଥିର୍ ଲାଗି ପୁଟଲ୍, ଆଲୁ, ଟମାଟର୍ ଇଟା ଲାଗ୍ସି। ତେଲ୍ କରିଦେଇଛେଁ ଗରମ, ଆଉ ତେଲ୍ ହେଇଗଲାନ ଗରମ। ଆଜ୍ ପୁରା ଦେଶୀ ଷ୍ଟାଇଲ୍ରେ ବନାମା। ହେଥି ଦେମା ଗରମ ତେଲ୍ରେ ପୁଟଲ୍, ପୁଟଲ୍ ସାଙ୍ଗେ ଆଲୁକେ ବି ସାଙ୍ଗେ ଦେଇଦେମା। ଆଲୁଟା ଅପସନାଲ୍ ଏ, ଆପଣମାନେ ଖାଇବେ ବେଲେ ଦେବେ, ଆଉ ନି ଦେଲେ ବି ଚଲସି। ସେଟା ପୁରା ଟିକେ ଦେଶୀ ତେଲ୍ ଦେଇଥିବେ, ଫ୍ରାଏ ହେବା। ମସଲା କାଣା କାଣା ଲାଗ୍ସି ଦେଖମା। ପିଆଜ୍ ଦେମା, ପିଆଜ୍ ତାର୍ ସାଙ୍ଗେ ଟିକେ ଜଷ୍ଟ ଅଦା ଦେମା ଆଉ ଲେସୁନ୍ ଦେମା, ଆଉ କିଛି ନି ଲାଗେ। ଇଟା ହିଁ ଗ୍ରାଇଣ୍ଡିଙ୍ଗ କରବେ, ବେଶୀ ବି ନି ଦେବେ, ବେଶୀ ଦେଲେ ଭଲ୍ ନି ଲାଗେ। ଯେନ୍ତା ନେଇଥିବେ ପୁଟଲ୍ ଆଲୁ ସେ ହିସାବେ। କଞ୍ଚା ମିର୍ଚା ଗୁଟେ ମୋର୍ ପଡ଼ିଗଲାନ, ଇଟା ନି ଲାଗେ। ଏନ୍ତା ଲେସୁନ୍, ପିଆଜ୍ ଆଉ ଅଦା ଏତେ ହିଁ ଗ୍ରାଇଣ୍ଡିଙ୍ଗ କର୍ମା, ପୁରା ପେଷ୍ଟ। ଟିକେ ଘାଣ୍ଟି ଦେମା, ନାହେଲେ ଲାଗିଯିବା ତଲ୍ ଆଡ଼େ। ଆଉ ସିଝବାର୍ ଲାଗି ଟିକେ ଗ୍ୟାସ୍କେ କମ୍ ବି କରିଦେମା, ବେଶୀ ହାଇ ଫ୍ଲେମ୍ ରଖିଲେ ଇଏ ହେଇଯିବା, ପୁଡ଼ିଯିବା। ଆଲୁ ବି ସିଝବା, ସାଙ୍ଗେ ପୁଟଲ୍ ବି ସିଝବା, ଟିକେ ଲୋ ଫ୍ଲେମ୍ରେ ଠିକ୍ ରହେବା। ହେବା, ଏଇଟା ହେଇ ଆସଲାନ, ଆଉ ଟିକେ ହେବା। ବହରେଇ ଦଉଛେଁ। ଦେଇଛେଁ ଆମର୍ ଲେସୁନ୍, ଅଦା, ପିଆଜ୍ ପେଷ୍ଟ। ଏଥି କଢ଼େଇରେ ଦେମା ତେଲ୍। ଆଉ ଟିକେ ତେଲ୍ ଦେଇଦେମା। ତେଲ୍ ଯଦି ଆପଣମାନଙ୍କର ଥିବା ନି ଦେବେ, ମୋର୍ ତେଲ୍ ସରିଗଲା, ହେଥିଲାଗି ମୁଇଁ ଦଉଛେଁ। ଆଉ ସେନେ ଗରମ ଥିବା, ହେଇ ଗରମ ଥିନ ପିଆଜ୍ ଆଉ ଲେସୁନ୍ର ପେଷ୍ଟ ଯେନ୍ଟା ଥିବା, ହେଟା ଦେଇଦେବେ। ସେଟାକେ ଚଲାବେ। ଏଟା ବି ପୁରା ଲୋ ଫ୍ଲେମ୍ରେ କରବେ, ନହେଲେ ପୁଡ଼ିଯିବା ଅଦା ଲେସୁନ୍। ସେଥି ହଲ୍ଦି ଟିକେ ଆଗରୁ ଦେଇ ଦେଇଥିବେ, କଲର୍ଟା ଭଲ୍ ଆସ୍ବା। ଆଉ କଲର୍ ବି ଆପଣମାନେ ଦେଇପାରବେ, କାଶ୍ମୀରୀ ମିର୍ଚ ବି ଦେଇପାରବେ, ମୁଇଁ ବାକି ନି ଦିଏଁ। ଆଉ ନୁନ୍ଟା ଆପଣମାନଙ୍କର ପସନ୍ଦ ହିସାବେ ଦେବେ। ମିର୍ଚା ପାଉଡ଼ର ଖାଏସନ୍, ଯେତ୍କି ଖାଏସନ୍ ସେ ହିସାବେ ଦେବେ। ଆମର୍ ଘରେ ଟିକେ ରାଗ୍ ଖାଏସନ୍, ମୁଇଁ ଟିକେ ରାଗ୍ ତକ୍ ଦଉଛେଁ। ପାରୁଥିବେ ଆମର୍ ମସଲା ହେଇଗଲାନ, ଟିକେ ଟିକେ ହେଲାନ, ଭଲସେ ନିହା ହୁଏ। ଟା ବି ଇଟା ସାଙ୍ଗେ ମିଶବାର୍ ଲାଗି ଲାଗଲାନ। ତାରପରେ ଏଖେନ୍ ଦେମା ଧନିଆ ପାଉଡ଼ର ଆଉ ଜିରା ପାଉଡ଼ର। ହେଇଗଲା, ଏତ୍କି ହିଁ ଦେମା, ଆଉ କିଛି ନି ଦମା। ଏଟାକେ ମିକ୍ସ କରିଦେମା ଆଉ ଟିକେ ରହେବା, ମସଲା ମାନେ ଟିକେ ମିକ୍ସ ହେବା। ହେଇଗଲା ଆମର୍ ମସଲା, ଏଇଟା ରେଡ଼ି। ଇନେ ପକାମା ଆମର୍ ଆଲୁ ଆଉ ପୁଟଲ୍ ଯେନ୍ ଫ୍ରାଏ କରିକି ରଖିଥିଲା। ତାରପରେ ତାକେ ଟିକେ ମିକ୍ସ କରବେ ଆଉ ଟିକେ ଛାଡ଼ିଦେବେ। ଟିକେ ହେଲା ପରେ ପାଏନ୍ ଟିକେ ଦେମା। ଟିକେ ଫୁଟବା, ଟିକେ ଫୁଟଲା ପରେ ଫେର୍ ଟିକେ ମୋଟା ହେଇଯିବା, ତାରପରେ ହିଁ ଭଲ୍ ଲାଗ୍ବା। ଆପଣମାନେ, ଯେନ୍ତା କି ହେଇଗଲା, ଏଖେନ୍ ମୁଇଁ କରିଦେବି ଗ୍ୟାସ୍କେ ବନ୍ଦ। ତାରପରେ ଗୁଟେ ପ୍ଲେଟ୍ରେ ବହରାମା। ତ ଏଟା ତ ଦେଖୁନ୍, ହେଇଗଲା ଆମର୍ ପୁଟଲ୍ କଷା ପୁରାପୁରି ରେଡ଼ି। ଏଖେନ୍ ଖାଇକିରି ଟେଷ୍ଟ କରିକିରି ଦେଖମା କେନ୍ତା ଲାଗୁଛେ ଯେ। ମାକେ ଦେମା, ଟେଷ୍ଟ କରବା, କେନ୍ତା ଲାଗୁଛେ ଯେ ମା କହେବା। ମସ୍ତ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। କେନ୍ତା ଲାଗଲା ପୁଟଲ୍ କଷା? ଭଲ ଲାଗୁଛେ। ମା କହୁଛେ କି ପୁଟଲ୍ କଷାଟା ଖୁବ୍ ଭଲ ଲାଗୁଛେ। Like, share and subscribe.